କରି ବାହାରଲେ ପୂଜା କରି ଯିବାର ଲାଗି। ଦେଖ, चारों तरफ जंगल ही जंगल है। ଜୟ ମା ସମଲେଇ, ଜୟ ଶିବ ଶଙ୍କର ଭୋଲେନାଥ। ତ ଆଜି ସୋମବାର, 3 ନମ୍ବର ସୋମବାର। ଅଲରେଡ଼ି ଆମେ ସୋମବାରକେ ସୋମବାର ମନ୍ଦିର ଯାଉଛୁଁ, ବଟ୍ ଭିଡ଼ିଓ ନି ବନଉଥାଇ। ତ ଆଜି ମନ୍ଦିର ଯିବା ଭିଡ଼ିଓ ବନା ହଉଛେ ଆମର୍ ବ୍ଲଗ୍ଟା। ତ କେନ୍ ମନ୍ଦିରକେ ଯିମା ପୂଜା କରବାର୍ ଲାଗି, ଆଉ ପୂଜା କରି ଯିବାର୍ ଲାଗି କାଣା କାଣା ତିଆରି ଚାଲିଛେ ଘରେ, ତ ଚାଲ ଦେଖମା। ତ ଏବେ ଦେଖ, ଏଟା ବେଲପତ୍ର ଆଉ ଫୁଲକେ ରଖା ହଉଛେ। ଏଟା ପୂଜା ଡାଲା ନେଇକରି ଯିମା। ଆମର୍ ମା ଏଟା କରିଥିବ। ଆଉ ମା ଏଟା କାଣା କରୁଛନ୍? ଏନ ପୂଜା ଡାଲା ମାନେ ରଖା ହେଇଛେ। ଗଙ୍ଗା ଜଲ, ଗୋରସ, କଦଲୀ, ନଡ଼ିଆ, ଆଉ ମା ଏଟା କରିଛନ୍ କାଣା ଇନ? ଚେଞ୍ଜ ପଇସା ରଖିଛ କା ବୋଲଛେ? ଚେଞ୍ଜ ପଇସା ତ ନି ନା। ଗୁଗଲ ପେ ଚଲବା, ଫୋନ ପେ ଚଲବା ବେଲେ କହ। ଭଗବାନକେ ଫୋନ ପେ କରବ। ଅଗରବତୀ ନି ଧରି କରି ଯାଉଥିଲା ମା ଏଟା, ଦେଖୁଛ? ଗୁଟେ। ଗୁଟେ ଖାଲି? ତମେ କାଣା ଧରିଛ? ତମର ଚପଲ ଆନି ପଠାଲା, ସୋର ନି ନା କାଏଁ? ଓହୋ। କେନ୍ତା କରି ପୂଜା କରବ ଆଜି? ଚାଲ, ଚାଲ। ପାଣି ରଖା ଅଛେ, କଳସୀ। ଚାଲ ପୂଜା କରି। ମା ଏଟା ଦେଖ, ରେଡି କରି ବାହାରଲେ ପୂଜା କରି ଯିବାର ଲାଗି। ଆର୍ ପୂଜା ଡାଲା ମୁଇଁ କରବି, ତୁମେ ବାହାରଲ ବୋଲଛେ, ମୁଇଁ ନି କରେ ବୋଇଲେ କି କେତେ। ନାଇଁ ନା, ଯାଅ, ଓଜନ କରି ହବ। ଦେଖିପାର, ଆମ୍ମା ହିଁ ବାହାରଲା। ଯିମା, ଗାଡ଼ି ଅଛି ତଲେ। ଆରାମ ଚାଲ। ଦେଖ, ଘରୁ ବାହାରି ଗଲୁ ମନ୍ଦିର ଲାଗି। ଆମ୍ମା ବସିଛେ, ମାରା ବସିଛନ୍ ପଛଆଡ଼େ। ଆଉ ଆମର ଗାଁ ଦେଖୁଛେ ରହ। ଆମର ଗାଁ ଏଇଠି ହଉଛେ ଇଟା ଭାଟି। ସବୁଆଡ଼େ ଖାଲି ଜଙ୍ଗଲ ଅଛି ନା, ଆଉ କିଛି ନାଇଁ ଆମର ଗାଁରେ। ଦେଖ, चारों तरफ जंगल ही जंगल है। କିଛି ନାଇଁ, ଆମର ଘର, ଇଟା ଗଛ, ଘର ସବୁ କିଛି ଅଛି, ଏନ୍ତା ଲାଗୁଛେ। ଇଆଡ଼େ ବି ଦେଖ, ଜଙ୍ଗଲ। ପହଞ୍ଚି ଗଲୁ ଆମେ ମନ୍ଦିର ପାଖେ, ଦେଖ। ଗାଡ଼ି ରଖମା ଫାଷ୍ଟ। ମନ୍ଦିର ପହଞ୍ଚି ଗଲୁ, ଦେଖ। ଆଉ ଇଟା ଆମେ ଆସିଛୁ ରିସ୍ଗା ମନ୍ଦିରକେ। ତ ରିସ୍ଗା ମନ୍ଦିର ଆଇବା, ମାନେ ଆଇବା ଟାଇମ୍ରେ କେତେ ସାରା ଚ୍ୟାଲେଞ୍ଜେସ୍ ଥିଲା ପହଞ୍ଚବାର୍ ଲାଗି, ସେଟା ଟିକେ କହୁଛେଁ। ଘରୁ ଯେନ୍ତା ବାହାରଲୁ, ଜାନୁଛ, ଘର ପାଖେ ଟିକେ ଲୋକମାନେ ପାଣି ଫାଣି ଛିଣି କରି ରଖିଦିସନ୍, ସେଥିର୍ ଲାଗି ଡିଷ୍ଟର୍ବାନ୍ସ ହେଲା ଗାଡ଼ି ବାହାରବାକେ। ତ ଯେନ୍ତା ଆଇଲୁ ଲଛିପୁର ଲଗେ, ଗାଏ ବଲଦ ମାନେ ଢିଲି ଥିଲେ, ତ ଏତେ ସାରା ଥିଲେ ଯେ ସେନ ଅଟକବାକେ ପଡ଼ଲା। ଆଉ ଯେନ୍ତା ଆଗକେ ଆଇଲୁ, ଗୋଟେ ଭାଇ କାଣା କରିଛନ୍, ଗାଡ଼ିଟା ମଝା ରୋଡ଼ରେ ରଖିକରି ଲକ୍ କରିକିନା ପଲେଇଥିଲେ। ସେମାନକେ ଖୋଜବା ଲାଗି ଆମକେ 10-15 ମିନିଟ୍ ଲାଗିଗଲା। ତାର୍ ଆଗକେ ଆଇଲୁ, ଯେନ୍ କାମ୍ ନି ଯାଏସନ୍ ଲେଡ଼ିସ୍ ମାନେ, ସେମାନେ କାମ୍ ଯାଉଛନ୍, ବଟ୍ ସାଇଡ଼୍ ନି ଦେବା ନା, ପୁରା ମଝା ରୋଡ଼ରେ ଚାଲୁଛନ୍, ହର୍ନ ମାରଲେ ବି ସାଇଡ଼୍ ନି ଦେବା। ମାନେ ଗୋଟେ ଗାଁରେ ତମେ ଫୋର୍ ହ୍ୱିଲର୍ଟେ ରଖିଦିଅ ବୋଲେ ବି କିନି ବାହାର କରା ଲାଗି ବହୁତ ସାରା ଚ୍ୟାଲେଞ୍ଜେସ୍ ଫେସ୍ କରିବାକୁ ପଡ଼୍ସି। ଡେଲି କିଛି ନା କିଛି ଗୋଟେ ଇସ୍ୟୁ ରହେସି, ଜାନଲ ତ। ତ ଚାଲ, ଭଗବାନ ପାଖେ ଆସୁଁ, ପୂଜା ପାଠ କର୍ମା, ଆଉ ଯିମା। ସରଲା ପୂଜା କରବାଟା। ହଁ, ପୂଜା କଲା ବେଲେ ଭିଡ଼ିଓ ସୁଟ୍ ନି କରନା, ଯେହେତୁ ପୂଜା କରୁଥିଲୁ, ଭିଡ଼ିଓ ସୁଟ୍ କଲେ ଭଲ୍ ନି ସେ, ଜାନୁଛ। ବୋଲେ ପୂଜା କରବ ସେ କି ଭିଡ଼ିଓ ସୁଟ୍ କରବ, ତ ଆମେ ଭିଡ଼ିଓ ସୁଟ୍ ନି କରନା, ଡାଇରେକ୍ଟ ପୂଜା ସରାଲୁ, ଆଉ ଏବେ ଭିଡ଼ିଓ ବନଉଛୁ। ଦେଖ, ମା। ଝାଲ ଦଉଛେ। ଝାଲ ଦେବା ନା, ଝାଲ ନି ଦେଲେ କାଣା ଦେବା? ଖରା ଦିନ, ଖରା ନି, ବର୍ଷା ଦିନ ହେ, ବଟ୍ ଖରା କରୁଛି। ମା ପୂଜା କରି ସାରଲା ପରେ ବାହାରମା ଇନୁ ଘରକେ। ତ ଯେନ୍ ମନ୍ଦିର ଯାଇଛୁ, ସେ ମନ୍ଦିରର ଦେଖ, ଚାରିପଟେ ଦେଖ କେନ୍ତା ଅଛି। ଇନ ବି ପୂଜା କରବାକେ ପଡ଼୍ସି, ପୂଜା ସରଲା ପରେ। କିଛିଟା ଏନ୍ତା ଅଛେ ମନ୍ଦିରର ଭ୍ୟୁ। ଆମ ଇଆଡ଼େ ପୂଜା କରୁଛେ ତୁଳସୀ ମାତାକେ ଦେଖ। ଆଉ ମାଏରା ଇଆଡ଼େ ମୋବାଇଲ ଚଲଉଛନ୍। ମୋବାଇଲ ଛାଡ଼ଲେ ତ ଆଜିକାଲି ଲୋକ୍ ଜାନୁଛ ତ, ମୋବାଇଲ ବିନା ବସି ନି ପାରବା। ଦେଖ, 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 ଇଟା ସେ ଲୋକ୍। ସରଲା ସବକର ପୂଜା, ଆମର୍ ମାର ବି, ଆମର୍ ବି। ତ ଏବେ ଘର୍ ଯିବା ଟାଇମ୍ ହେ, ଘର୍ ଯିମା। ଆଉ ମୁଇଁ ଘର୍ ଗଲା ପରେ ଅଫିସ୍ ଯିବି। ଚାଲ ଘରେ ଯିମା। ଏରିଆ ବର୍ଷା ଦିନ ଗୋଟେ ବହୁତ ସୁନ୍ଦର ଦିଶେ, ସବୁଆଡ଼େ ଗଛ ଦୁଇ ସାଇଡ୍ ଦେଖ। ଆମର ଏରିଆ ବୋଲିନି, ସବୁ ଏରିଆ ଏକା ଭଲ ଦିଶସି। ବଟ୍ ବର୍ଷା ଦିନ ଏକା ମଜା ଲାଗ୍ସି ବୁଲବା ଲାଗି। ଦେଖ, ସବୁଆଡ଼େ ଖେତ ଖଲାନେ ପାନି, ଗଛ କୁଟ ସବୁଆଡ଼େ ଗ୍ରୀନ୍, ଗ୍ରୀନ୍, ଗ୍ରୀନ୍। मज़ा आ जाता है। ଆଜିର ବ୍ଲଗରେ ମାଇରା ଦୁଇ ପଦ କିଛି କହେବେ, ଜ୍ଞାନ ଦେବେ ଆଜି ତାକର। ଦେଖ। ଏକ ଚକ୍ ଦେଲେ ତ ସ୍ୱର୍ଗ ଆଦି ଉଲ୍ଟି ଯିବା। ଏ ବାଃ। ଲେକ୍ଚର ଦବ କି ଆର୍ କାଁଟା ଦବ ହେଟା? ଆମେ କହେବା ପୂଜା ବିଷୟନେ ଦୁଇ ପଦ କିଛି। ଦେଖ, ଭଗବାନକେ କେତେ ସୋମବାର ପୂଜା କରବା କଥା, ଆମ୍ମା ଭଲସେ ଜାନଛେ। ଚାଲ ଘର ଯିମା ଜଲଦି ଜଲଦି। ଚଲ ଘରକେ, ଗାଡ଼ି ରଖିଦେଲି ଦେଖ। अपन का घर। ପହଞ୍ଚଲା ପରେ ମାଇରା ଡ୍ୟୁଟି ଚାଲୁ ହେଇଗଲା ଦେଖ। ରୋଷେଇ କରବା ଡ୍ୟୁଟି। ପାନି ଆନବ ଯା। अभी करेंगे, खाना बनाएंगे। ଯାଅ, ପାନି ଆନବ, ମତେ କହୁଛ। ମୁଇଁ ତ ଅଫିସ ଯିବି ଇଛ। ଗୁଟେ କରି ଆନି ଦିଅ, ଯିବ ଧର। ଦେଖୁଛ, ଏନ୍ତା ଅତ୍ୟାଚାର ହେସି ଆମର ସାଙ୍ଗେ। ତ ଭାଇମାନେ, ଦେଖଲ ଆଜିର ବ୍ଲଗଟା। ମନ୍ଦିର ଯାଇକରି ଆଇଲୁ, ମନ୍ଦିର ଭିତରେ ତ ପୂଜା କଲୁ। ଆଉ କାଣା କହେମି, ବହୁତ ଲୋକ କହେସନ୍ କି ଭାଇ ତମେ ଗଇଁଲିଆଟା ହେ, ଗଇଁଲିଆ ଏନ୍ତି କଥାବାର୍ତ୍ତା ହେସ ବୋଲି କମେଣ୍ଟରେ କରସନ୍। ବଟ୍ ଦେଖ ଭାଇ, ମୁଇଁ ଗୋଟେ ଗାଁରୁ ଆଏସି, ଆଉ ମତେ ମୋର୍ ଭାଷା ଭଲ୍ ଲାଗ୍ସି। ମୁଇଁ ଚାହେମି ତ କଥା ହେଇପାରମି ଅଲଗା ୱେରେ ବି, ଯେନ୍ତା କି ଲୋକମାନେ କଥା ହେସନ୍। ବଟ୍ ଦେଖ, ମୁଇଁ ରିଏଲ୍ ଦେଖାବାକେ ଚାହେସି ମୋର୍ ବ୍ଲଗରେ, ତ ସେଥିର୍ଲାଗି ମୁଇଁ ବନାବଟ କଥା ନି କହେ କେତେବେଲେ ବି ଦେଖାବା ଲାଗି। ତ ଯେନ୍ମାନେ ମତେ କମେଣ୍ଟ କରସନ୍, ସେମାନେ ବି ଭଲ୍ ଲାଗି କହୁଥିବେ, ସେମାନକେ ମୁଇଁ ଖରାପ ନି ଭାବବା। ଆଉ ଗୋଟେ ତ କହେଲେ କି ଯେ ତମେ ପଢ଼ା ଲେଖା ଏନ୍ତି ନି ଲାଗ ଭାଇ ବୋଇଲେ। ମୁଇଁ କହେଲି ପଢ଼ା ଲେଖା ପିଲା ହେ ବୋଇଲି, ତ ସେମାନେ ପଢ଼ା ଲେଖା ଏନ୍ତା ନି ଲାଗ ଭାଇ କହେଲେ, ତ ସେଟା ତାକର ଚଏସ୍ ହେ, ଛାଡ଼, ସେ କଥା ଡିସ୍କସ୍ ନି କରୁ। ତ ଆଜିର ବ୍ଲଗଟା ଯଦି ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ କମେଣ୍ଟ କରବେ, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଟାଟା।